ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଆରେ ହେଦେ ବଇସେ ଡାଏଲ୍, ବାଛୁଛନ୍ ଶାଗ୍। ମୁନଗା ଶାଗ୍ କେନ୍ ଯେଟା ଆନିଥିଲା, ରାନ୍ଧଲା ଆର୍ ବାଛୁଛେ। ପକୋଡ଼ି ବନେଇଛେ ଆର୍ ଅଧା ବନେଇଛେ, ଅଧା ନି ଅଛେ ତେ। ଆର୍ ବଇସେ ଦାଏଲ୍ ଆର୍ ଭାତ୍ ହେଇଗଲାନ। ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କ ସାଙ୍ଗେ ସବୁ ସେୟାର କରମି। ଆରୁ କେନେ ମତେ ଟିକେ ପକୋଡ଼ି ଖାଇବାର୍ ଲାଗି ଭଲ୍ ନି ଲାଗେ, ହେଲେ ବି ମୁଢ଼ିରେ ମୁଠେରେ ଯାଉଛେଁ ଦୁଇଟା ଖାଇଦେମି, ଆର୍ ତାରପରେ ଶାଗ୍ ସୁଗି ବଛା ବୁଛି କରମି ବୋଲଛେ। ଆରୁ କାଁ ହେଲା ଯେ କାଲି ଠାନୁ କେନେ ଅଣ୍ଟା ଆର୍ ଗୋଡ଼ ଗୁଟେ ଚିଉଁଛେ, ଏତେ ଜୋର୍ ଚିଉଁଛେ ଯେ ମନ୍ ନି ଲାଗ୍ବାର୍ ନା କେନ୍ଟା। ଆଜ୍ଞା ଦେଖୁଛନ୍ ଯେ ନାଇଁ ଆଜ୍ଞା। ମୁଢ଼ି, ପକୋଡ଼ି, ଚଟନି, ସେମାନେ ଦୁଇ ଜଣ ଖାଉଛନ୍ ସେନେ, ଆର୍ ମୁଇଁ ଖାଉଛେଁ ଏନେ। ଆର୍ ପକୋଡ଼ିରେ କିନି ମୁଢ଼ି ଦୁରା ଖାଇଲେ ଜହୁ ଭଲ୍ ଲାଗ୍ସି, ମତେ ଭଲ୍ ଲାଗ୍ସି, ଯାହାକି ଲାଗୁ କିନି। ଆପଣମାନେ ଖାଇସନ୍ କି ନି କହେବେ। ଏତେ ପରିଶ୍ରମ କରି, ଏତେ ପରିଶ୍ରମ କରି ଶାଗ୍ ବାଛଲୁ, ଆର୍ ଶାଗ୍ରେ କିନି ଗୁଟେ ଦୁଇଟା ପୋକ୍ ବାହାରଲା ଯେନ୍, ସେ ତାକେ ଅଲଗେଇ ଦେଲା। ଆର୍ ଫେର୍ ରାନ୍ଧୁଛେ ତରକାରୀ ଇଟା। ଆଲୁ କାଁ ତରକାରୀ ରାନ୍ଧୁଛୁ ଦିଦି? ଆଲୁ ତରକାରୀ ରାନ୍ଧି, କର୍ଲା ଭାଜ୍ମି ଆର୍ ମିଲ୍ ମେକର୍ ଭାଜ୍ମି। ହଁ। ଏବର୍ ଶାଗ୍ ଟିକେ ଯେନ୍ତା ହେଲେ ବି କିନି ହେନ୍ତା ହେଇଯାଉଛେ। ପୋକ୍ ଗୁଟେ ଗୁଟେ ବାହାରଲେ ଏତ୍କ ଡର୍ ଲାଗ୍ସି କିନି, ଆର୍ ବର୍ଷା ମାସେ ଯେନ୍ ଝାଡ଼ା ବାନ୍ତି ଇଟା ସେଟା ହେଲାନ ଏତ୍କ। ହଁ, ଏ ପୋକ୍ ବାହାରବା ଲାଗି ତ। ଏତେ ପରିଶ୍ରମ କରି କରି ଦୁହି ଲୋକ୍ ବାଛୁଥିଲେ, ତାରପରେ ମୁଇଁ ଫେର୍ ବାଛିଲି ଘଡ଼ିଏ। ତାହାକେ ଗୁଟେ ଗୁଟେ କରି ବାଛଲୁ, ଦେଖଲୁ ଯେ କିନି ଦୁଇଟା ବାହାର କଲୁ, ତାରପରେ ଫେର୍ ଗୁଟେ ଯେନ୍ତା ବାହାରଲା କିନି ତାହାକେ ଅଲଗେଇ ଦେଇଛୁଁ, ନି ରାନ୍ଧି। ଆର୍ ଇଥି ଫେର୍ ରାନ୍ଧିଗଲାନ ତରକାରୀ। ଆର୍ ମିଲ୍ ମେକର୍ ଛୁଆମାନେ ସମସ୍ତେ ଆଲୁ ତରକାରୀ ଅଧା ଖାଇଲେ, ଅଧା ନି। ଛୁଆମାନେ ବେଲେ ପୁଚୁ ଆର୍ ସୁମି ଦୁଇ ଜଣ, ଆର୍ ଝୁମି ତ ନିନ। ଏଇ ଦୁଇ ଜଣ କିନି ବହୁତ ପେରପେଚ୍ କରି ଖାଉଛନ୍ ବେଲେ ସେମାନଙ୍କର ଲାଗି ଫେର୍ ମିଲ୍ ମେକର୍ ଭାଜ୍ମି ବୋଲଛେ ଆର୍ ଆଲୁ ତରକାରୀ ରାନ୍ଧିଛେ। ମୁଇଁ ଗାଧି ଯାଇଥିଲି, ଆଏଲା ବେଲକେ ଏଟାକେ ଶାଗ୍କେ ଅଲଗେ ଉଲଗା ଦେଇଛନ୍ ଆର୍ ରଖି ଦେଇଛନ୍, ଆର୍ ପୋକ୍ ବାହାରଲା ବୋଲିକରି। ଆର୍ ଦେଖୁନ୍, ଆର୍ ଗୁଟେ ଗୁଟେ ପତର୍ କରି ସେଟାକେ ବାଛବେ ଆର୍ କେତେ ପରିଶ୍ରମ, କିଛି ଫିକବାର୍ ନି। ତାର୍ ପଛେ ଏନ୍ତା କରି ପଡ଼ିଛେ, ମୁଇଁ ଯାଉଛେ ବନ୍ଧା ସୁନ୍ଧା କରି କରି ଅଲଗେଇ ଦେମି। ଆରୁ କିନି ଏତେ ରନ୍ଧା ବଢ଼ା କରୁଛେ, ମୁଇଁ ତାର୍ ସାଙ୍ଗେ ଆଜ୍ ରାନ୍ଧି ନି ପାରିଲିନ। ମୋର୍ ଗୋଡ଼ ଟିକେ କାଁ ହେଲା ଯେ ବହୁତ ଚିଉଁଛେ, କାଁ ହେଲା ଯେ କିଏ ଏତେ ଗୋଡ଼ ହାତ ଚିଉଁଛେ ନି କହନ। କସାଇ ନା ଏଟା ବି ଆନି ମାଜିକିରି ଆନଲାରେ ନା ଥୁଇ ଦେଇଛେ, ପଡ଼ିଛେ, ନି ବାଟେ ରଖବା ତେଲ୍। ଟିକେ ରେ କି ନୁନ୍ ଟିକେ ଦେଇ ଦେଇଛେ ଆର୍ ଗରମ ପାନିରେ ମିଲ୍ ମେକର୍ କେ ବତରେଇ ଦେଇଛେ। ତାନୁ ବେଲେ କିନି ପ୍ରେସରରେ ଏକା ଆଲୁ ତରକାରୀ କେ ରାନ୍ଧିଦେଲା। ଆରୁ କର୍ଲା କାଟିଛେ, ଛାଞ୍ଚି ସେ କଟାକୁଟି କରିକି ଧୁଇ ଧୁଆ କରି ରଖିଛେ। ହେଲେ ଶାଗ୍ ଟିକେ ବାଛି ଲାଗନି, ସେ ଶାଗ୍ ବି ବାଛି ଲାଗନି, ସେଥିର୍ କିଛି ମୂଲ୍ୟହୀନ ହେଇଗଲା, ଫିକିଦେଲା। ଆର୍ ଯେନ୍ତା ହେଲେ ଶାଗ୍ ସୁଗ୍ ଟିକେ ଖାଇଲେ ଭଲ୍ ଲାଗ୍ସି କିନି। ଆର୍ ମତେ ଶାଗ୍ ଟିକେ ବେଲେ କିନି, ମତେ ଯେନ୍ତା ତୁନ୍ ଶାଗ୍ ରାନ୍ଧିଥିଲେ ବି କିନି ଅଲଗେଇ ଦେମି ମୁଇଁ। ଶାଗ୍ ଟିକେ ବହୁତ ବହୁତ ଭଲ୍ ଲାଗ୍ସି ମତେ ଶାଗ୍। ଏନ୍ତା ହେଇକି ରହିଗଲା। ଆର୍ ଯେତେ କେଜି ଯେତେ ଆମ୍ ଘିନୁଛନ୍ ଯେ ନି କହନ, ବାକି ପୁରା କେଡ଼େ କେଡ଼େ ଛୋଟ୍ ଛୋଟ୍ ହେଇଗଲା ବି, ଆର୍ ପୁଞ୍ଜେ ଫଲ୍ ଲାଗିନି ବେଲେ ବଢ଼ି ନି ପାରଲା କି ପାଚି ନି ପାରଲା, କିଛି ନି ହେଲା, ଏନ୍ତା ହେଇକିରି ପଡ଼ିଛେ ଏଇଟା। ଫୁଲ୍ ଦେଖୁନ୍, ପୁରା କେତେ ଫୁଲ୍ ଫୁଟିଛେ ଯେ ବାପରେ ବାପରେ, ବହୁତ ସୁନ୍ଦର ଦିଶୁଛେ। ଡାହିଟା ମାନେ ଭାଙ୍ଗିଦେମି ବୋଇଲେ ଗାର୍ ଲାଗୁଛେ ନି ବୋଲଛେ। ବୁଝଲା ଲୋକକେ ପାରି ହେସି, ଆର୍ ନି ବୁଝଲା ଲୋକକେ ପାରି ନି ହୁଏ। ଏଇଟା ଏଇ ବର୍ଷା ଦିନେ କିନି ଯଦି କାଟି କାଟି କରି ଏଇଟା ଯଦି ନି କରବେ ବେଲେ ଏଇଟା ଆର୍ ଫୁଲ୍ ଫୁଟି ନି ପାରେନ ବୋଲଛେ ବେଲକେ କିନି, ଏତେ କେତେ ନି କେତେ ଅବଶ୍ୟ ବହୁତ ଫୁଲ୍ ଫୁଟୁଛେ ଯେ ସେଥିର୍ଲାଗି ମାନେ ଗାର୍ ଲାଗୁଛନ୍। ଆର୍ ପୁରା ମୁଠେ ମୁଠେ ପୁଞ୍ଜେ ପୁଞ୍ଜେ ଫୁଲ୍ ଫୁଟୁଛେ। ଏଇଟା ସେ ଛୋଟ୍ କନିଅର୍ କି କାଁ ଗଛ ଯେ ବସନ୍ ଯେ ବୁଆ, ଏଇଟାକେ କିଏ ଜାନେ। ମୁଇଁ ବି ହେତ୍କି ନି ଜାନବାର୍ ତ। ବାକି ବଲାଙ୍ଗୀରରୁ ବେଟି ଆନିଥିନି, ଆର୍ ଟିକେ ନ ଖାଲି ଗୁଟେ ନ ଜଗେଇ ଦେଇଥିନି ଯେ କିନି ଏତ୍କିରି ହେଇଗଲା। ଆର୍ ଚାର୍ ପାଞ୍ଚ ଥର ବି ସେଟାକେ କାଟିଲି ନ। ଏତେ ପରିଶ୍ରମ କରବାକେ ପଡ଼ଲା ଯେ ନି କହନ, ତିନ୍ହି ଲୋକ୍ ମିଶିକିରି ପରିଶ୍ରମ କଲୁଁ, ବାକି ପୋକ୍ ବାହାରଲା ଯେନ୍ତା କିନି, ଏତ୍କି ତାହେରି ଡାଇରିଆ ମାନେ ଲାଗିଛେ, କେନ୍ କେନ୍ ଗାଁ ମାନକୁ ବୋଲୁଛନ୍, ଝାଡ଼ା ବାନ୍ତି ଲାଗି ଏତ୍କ ଡର୍। ବୁଆ ଫିକି ଦେସୁଁ ବଇନୁ, ଆର୍ ଫିକି ଦେଲୁ ଏଇଟା। ଏଇଟା କର୍ଲାକେ ଛାନି ଦଉଛେ, ଆର୍ ସିଆଡ଼େ କିନି ପ୍ରେସରରେ ଏକା ତରକାରୀ ବସେଇ ଦେଇଛେ। ଆର୍ କଢ଼େଇ ଗୁଟକ କିନି ପୁରା ନୂଆ କଢ଼େଇକେ କିନି ଏନ୍ତା କରି କରି ମାସେ ହେଲାନ ସେଠି ଛାନି ଛାନି କରି ପୁଡ଼େଇ ଦେଲିନ ଦୁହି ଜଣ, ଚନ୍ଦ୍ରିକା ଆରୁ ଇତି କରି। ଆଲୁ ତରକାରୀ। ମିଲ୍ ମେକର୍ ସାଧା ଭାଜି ଦେଇଛେ। ବନେଇଥିଲା ଯେ ଏଟା ବେସନ ପଡ଼ିଛେ ଏନ୍ତା ହି। ଆର୍ କର୍ଲାକେ ଛାନିଦେଲା। ପାକ୍ କରୁଛେ ତ ଦେଖି ପାରୁଥିବେ, ପୁରା ବଢ଼ିଆ ପାକ୍ କରୁଛେ। ବାକି ରୁଦେଇ ଦଉଛେ। ଯେନ୍ ଖରା, ସେ ବାଦଲିଆ ଖରା ନି କେଁ, ହେନ୍ତା ହେଇଛେ କିନି ବଏଲେ କିନି ବହୁତ ରୁଦଉଛେ। ସରିଗଲାନ, ଖାନା ପିନା ନି ହେବାର୍ ତାଲ୍, ଆର୍ ଟିକେ ଡେରିକେ ଖାଏସୁଁ କିନି ଆମେ ସମସ୍ତେ, ବଏଲେ ସେଥିର୍ ଲାଗି ନି ଖାଏବାର୍। ଆରୁ ଆଜିର୍ ଭିଡ଼ିଓକେ ମୁଇଁ ଇନେ ରଖୁଛେଁ।